ରାତି 7 ବଜେ କାଣା ଖାଉଛ ବୋ? ଏଛେନକା ଭାତ ଭୁତି ଖାଇବାର କଥା ଘରେ। ମଜା ଲାଗୁଛେ, ପଇସା ଚୁରି ଆନିଛୁ। କେନୁ ଚୁରି ଆନଲ? ଏ ଜାନୁ। ହେଁ? ଏ ଜାନୁ। ହ୍ୟାଲୋ ଗାଇସ୍, ଜୟ ମା ସମଲେଇ, most welcome my new vlog. I hope ଆପଣମାନେ ବହୁତ ଭଲ୍ ଥିବେ ବୋଲି ଆଶା କରୁଛେଁ, ମୁଇଁ ବି ବହୁତ ଭଲ୍ ଅଛେଁ। ତ ଏଛେନ୍ ବଜିଛେ 7 ଆର୍ ଏଛେନ୍ ବେଲବୁଡ଼ା ଦେଖ କାଁ କରୁଛୁଁ ଆମେ। ଦେଖା ଦେ ହାଡ଼େ। ଗାଇସ୍ ଦେଖ, ଶୀତେ ପୁରା କେନ୍ତା ନିଆଁ ଜଲେଇଛୁଁ ଦେଖ, ଆର୍ ଦୁଇଟା ଭୁକା ପେଲୁଛନ୍ କାଁ କାଁ ଏଟା। ଦେଖଉଛେଁ ମୁଇଁ ତାକୁ। ଓ, ରାତି 7 ବଜେ କାଣା ଖାଉଛ ବୋ? ଏଛେନକା ଭାତ ଭୁତି ଖାଇବାର କଥା ଘରେ। ମଜା ଲାଗୁଛେ, ପଇସା ଚୁରି ଆନିଛୁ। କେନୁ ଚୁରି ଆନଲ? ଏ ଜାନୁ। ହେଁ? ଏ ଜାନୁ। ମୋର୍ ବେଗୁ ପଇସା ଚୁରାଲ। ଏ ବୋ, ଏ ତାର ବେଗ ନୁ। ଦେଖା, ତୁଇ କାଣା ଖାଉଛୁ? ଚୁଡ଼ା, ଚୁଡ଼ା ଖାଉଛେ। ଆର୍ ତୁଇ? ଚୁଡ଼ା କୁରକୁରି, ସେମ୍ ଅଛେ। ବୋଲେ ଭାତ ନାଇଁ ଖାଅ କାଁ ଆଜିକା? ନାଇଁ ବୋ। ନାଇଁ ଖାଅ। ଏଇଟା କେତେ ବୋଇଲା? ହେଁ? ଏଇଟା କେତେ? ଏଟା ଖାଇଲେ ତ ପେଟ୍ ପୁରିଯିବା, ତମର କେଡ଼େ କେଡ଼େ ପେଟ୍ ବୋ? ଏ ଦେବୁ, ଏଟା। ସାନ୍ ସାନ୍ ପେଟ୍ ଧରିଛ ବୋ, ପେଟ୍ ପୁରିଯିବା ଏଟା ଖାଇଲେ ବି। ହେଁ? ମିଠା ଲାଗ୍ସି ବୋ ଏଟା ଖାଇଲେ। ପେଟ୍ ନାଇଁ ପୁରିଯାଏ? ବାକି ଦେଖ, ଏଛେନ୍ ଏଟା ଖାଉଛନ୍ ବୋଲେ ଭାତ କେତେବେଲେ ଖାଇବେ ଏମାନେ? 12 ବଜେ। ଗାଇସ୍, ଭିଡ଼ିଓ ବନାବାଲେ ଦେଖ କେନ୍ତା ଲାଇଟ୍ ମରେ ବୋଲଛେ। ଗାଇସ୍, ବେଲ୍ ବୁଡ଼ଲେ କେନ୍ତା ନିଆଁ ତପା ହେସି ଦେଖ ପୁରା। ତ ବହୁତ ଶୀତ ଲାଗୁଛେ ବୋଲେ ନିଆଁ ନି ତାପୁଛୁଁ। କାଁ କରବ କହ? ତ ଭିଡ଼ିଓ ଟେ ବନେଇ ଦେସି ବୋଲି ଭାବଲି, ଏଛେନକା ନିଆଁ ତପାର ବଲ ତ। କାଣା ଖାଉଛୁ ବୋ? ଛେନ୍ ପାପଡ଼ି ବୋ। ଛାକ ଲେଖେନ୍ କେନ୍ତା ଛେନ୍ ପାପଡ଼ି ଖାଉଛି। ସନ୍ ପାପଡ଼ି। ଆଉ ପୁତ୍ରା, ଭଲ୍ ଅଛୁ? ତ ଗାଇସ୍, କେନ୍ତା ଶୀତ ମାସେ ନିଆଁ ତପା ହେସି ଦେଖ। ଏଟା ଗୁଟେ ସେଣ୍ଟର ଆମର ଗାଁର, ଏନ ବସବାର। ଏନ ବଏସୁଁ, ବେଲ୍ ବୁଡ଼ଲେ ତାମାନେ ନିଆଁ ନୁଇ ତାପସୁଁ ଆର୍ ଯାଏସୁଁ। ଇନ ନେଟ୍ ବି ବହୁତ ଭଲ୍ ଚଲସି ତ। ତ ଗାଇସ୍, ଦେଖ ନିଆଁ ଦେଖ କେନ୍ତା। ବହୁତ ଥଣ୍ଡା ଲାଗୁଛେ ୟାର, କାଁ କର୍ମା କହ, ନିଆଁ ନୁଇ ତାପୁଛୁଁ। ସ୍ୱେଟର ପିନ୍ଧିଥିଲେ ବି କାମ ନାଇଁ ଦେବାର୍, ନିଆଁ ନୁଇ ତାପବାର୍ କେ ପଡୁଛେ ବୋଲ ତ। ତ ଇ ଭିଡ଼ିଓ କେ ଏତ୍କିରେ ଖତମ୍ କର୍ମି, ଏତ୍କିରେ ଇଟା ଏଣ୍ଡ କର୍ମି ଭିଡ଼ିଓଟା। ଇଟା ବହୁତ ଛୋଟିଆ ଭ୍ଲଗ୍ଟେ ଥିଲା, ସୋଚ୍ ବନେଇ ଦେସି ବୋଲି ଭାବଲି, ଫ୍ରି ଥିଲି ବେଲେ। ତ ଭିଡ଼ିଓ ଭଲ୍ ଲାଗଲା ବେଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ।